ଇହାଦେ ମୋର୍ ବାଇକ୍ 3 ବଜି ଗଲାନ, ଆମେ ନିହା ଯିମା କେନ୍ତା କର। ଆମେ ଆମର୍ ଗାଁନୁ ବାହାରିକି ଆଇଲୁ। ଆଉ ଏଟା ଆମର ବେତନଟୀ ଛକ୍, ମୋର୍ ଛକ୍, ଯାତ୍ରା। ବଢ଼ିଆ ରାଇଡ୍ କଲୁ। ଇଟା ଗାଡ଼ି ଯାଇକି ବରପାଏନ୍ ବାହାରବା ଆଜ୍ଞା, ଇ ରାସ୍ତା। ଠିକ୍ ଅଛେ। ଇଟା ପଲେଇ ଆଇଲୁ ବରପାଏନ୍ ପାର୍ ହେଇକି। ଇଟା ଆମର୍ ଖଡ଼ିଆମାଲ ଛକ୍। ଇନୁ ଫିର୍ ରାଇଟ୍ ଯିମୁ, ସିଧା ଯାଇଛେ ଏଟା ଧରବାଡିହି, ଏଖେ ରାଇଟ୍ ଯିମୁ। ରାଇଟ୍ ଢାବାଟା, ଇ ଗାଁଟା ଖଡ଼ିଆମାଲ। ଖଡ଼ିଆମାଲ ପଲେଇ ଆଇଲୁ ଆମେ। 3 ବଜି ଗଲାନ, ଆମେ ଏଖେନ୍ ଯାକ ନିହା ଯିମୁ। କାଁ କର୍ମା, ଲେଟ୍ ତ ହେଇଗଲା ନା। ଆମେ ଇଟା ଖଡ଼ିଆମାଲ ଢୁକିଗଲୁ, ଖଡ଼ିଆମାଲ ଗାଁକେ। ଆଉ କେବେ କେବେ କିଏ କିଏ ଯଦି ଆସ୍ବ ଭୁଜି ଭୁଜା କରବାର୍ ଲାଗି ତ ସୁବିଧା ଅଛେ, ସବୁ କିଛି ସୁବିଧା ଅଛେ। ସେନ୍କେ ଗଲେ ଜନା ପଡ଼ବା କେନ୍ତା ଅଛେ ଯେ। ଆଉ ମୁଇଁ ତ 2-3 ବରଷ ହେଲାନ ନିହା ଯାଏଁ। ଏ ଖଡ଼ିଆମାଲ ଢୁକଲୁ। ଗାଁଟାକେ ଦେଖିବୁ ତ, କିଏ କିଏ ଯଦି ନି ଆସି ବେଲେ ଫିର୍ ଆସ୍ବ। ଇଟା ଆମେ ଖଡ଼ିଆମାଲ ଗାଁ ଭିତରେ ଅଛୁଁ। ଇଟା ପହଞ୍ଚି ଗଲୁ ଖଡ଼ିଆମାଲ ପାର୍ ହେଇକି। ଆମର୍ ପଲେଇ ଆଇଲୁ, ଇଟା କହଁଚୁଆ ରାସ୍ତା। ବାକି ଦୁକାନ ବାଲେ ଯାଇଥିଲେ, ଇଟା ପଲେଇ ଆଉଛନ୍ ନା। ଦୁକାନ ବସେଇକି ନି ଦଉଥିଲେ ସେନେ। ଫୋନ୍ ତ କରିଥିଲେ ହେଲେ ବସେଇକି ନି ଦେବାର୍, ଲୋକ୍ ବେଶୀ ନି ଯିବାର୍ କହୁଥିଲେ। ବାକି ଆମେ ପହଞ୍ଚିଲେ ଜନା ପଡ଼ବା। ମୋର୍ କ୍ୟାମେରାଟା ତ ଯେନ୍ତା ହଲୁଛେ ଯେ ଆଉ ନି କହ। ଇଟା ଆମେ ପଲେଇ ଆଇଲୁ କହଁଚୁଆ। ଯେ ଦୁକାନ ନି ଆସି କହୁଥିଲେ ଯେ କେନ୍ତା ଆସିଛେ। ଲୋକ୍ ହେନ୍ତା ଭିଡ଼୍ ନିନ, ଖୁଲା ଖୁଲା ଅଛେ। ଦୁକାନ ବି ଗୁଟେ ଦୁଇଟା ଆଇଛେ ମାତ୍ର, ବେଶୀ ନି ଆସି। ଆଉ ଆମେ ଇଟା ତ ପହଞ୍ଚିଲୁ। ଇଟା ଆମର୍ କହଁଚୁଆ ଜାଗା, ଇଟା ଆମର୍ କହଁଚୁଆ ଯେନ୍ କହେସନ୍ ଯେ। ଆଉ ଏନେ ସେ ଆମର୍ ବନ୍ଧଟା ଅଛେ, ବନ୍ଧ, ଭଲ୍ ବନ୍ଧଟେ ଅଛେ, ପାଏନ୍ ଝରୁଛେ ହେନ ସବୁବେଲେ 12 ମାସ୍। ଆଉ କହଁଚୁଆ ମେନ୍ ଜାଗାଟା ହେଲା ଇଟା। କହଁଚୁଆ ବଏଲେ ଜାନିଛ କି ନି ଜାନି, ନାହେଲେ ଆସ୍ଲେ କେଭେ ଦେଖବ। ଗାଡ଼ି ମଟର୍ ସବୁ ଅଛେ ଇନେ। ଇନେ ରଖିକରି ଉପରକେ ଯାଉଛନ୍। ହେନ୍ତା ତ ଭିଡ଼୍ ନିନ ଦେଖୁଛ। ଯେହିଁ ଯେନ୍ତା ଗୁଟେ ଗୁଟେ ଲୋକ୍ ଅଛନ୍, ଯାଉଛନ୍, ଆଉଛନ୍ ଦର୍ଶନ କରବାର୍ ଲାଗି। ଆଉ ଇଟା ଉପରକେ ଯିସନ୍ ରାସ୍ତା ହେଲା, ଠିକ୍ ଅଛେ। ଉପରକେ ଯିସନ୍ ରାସ୍ତା ଇଟା। ଚଘମୁ ଆମେ ଆଉ ଚଘଲେ ଯାକର୍ ଜନା ପଡ଼ବା ଉପରେ କେତେ ଭିଡ଼୍ ଅଛନ୍, କାଣା ଅଛନ୍। ଇନୁ ତ ଜନା ପଡ଼ୁସି ଗୁଟେ ଗୁଟେ ଯାଉଛନ୍ ଟା। ଇଟା ପହଲେ ପହଲେ ନ ଖାଲି ଟିକେ ଚଘେନ୍ ଅଛେ ଘାଟିଟେ ଯେ, ବାକି ଇନ ନ ଯିଏ ହେଲେ ଫେର୍ ଥକି ଯିବା। ଆଉ ମୋଟା ଲୋକ୍ ତ ନି କହ, ଅଧା ଦୂର୍ ଯିବା କି ଇଏ ହେଇଯିବା। ଆମେ ତ ପତଲା ଲୋକ୍, କେତେ ମାନେ ଏନ୍ତା ସିକ୍ ଅଛେ ଦେଖ, ମାନେ ଏତ୍କି ସିକ୍ ଅଛେ ଯେ ଚଘବାର୍ଟା ଫେର୍ ମୁସ୍କିଲ୍ ଏ ପହେଲାଟା। ବାକି ଇନୁ ଗୁଟେ ଷ୍ଟେପ୍ ପହଲେ ଖାଲି ଚଘବାର୍ଟା ଲେଟ୍, ଆଉ ଉପରେ ଉପରେ ସେନୁ ସିଘେ ସିଘେ ଯାଇ ଲାଗ୍ସି। ସିଘେ ସିଘେ ଗଲେ କିନି ତମକୁ ଦେଖାବି ରୁକ। ଆଉ ଇଟା ତ ଚଘୁଛୁଁ ଆମେ, କେଡ଼େ କେଡ଼େ ପଥର ଅଛେ, ପଡ଼ଲେ ଭାଙ୍ଗି ଯିବା ଗୋଡ଼। ବାକି ଇଟା ଆମର୍ ଗାଁରେ ଯାକ ଯାଇଛନ୍, ଭେଟି ପକାଲି ବାଟେ। ଇରା ସବୁ ରେଲି କରି ଯାଇଥିଲେ ସକାଲୁ, ମୋର୍ ଦିଦି ମାନେ, ଆଉ ସାଇକେଲ୍ ରେଲି କରି ଯାଇଥିଲେ ଇରା ସବୁ। ଏଖେନ୍ ଘୁଚୁଛନ୍। ସାଇକେଲ୍ ରେଲି କହିଲେ ଆମେ ପର୍ବତ ଯାତ୍ରା ଦିନ ସାଇକେଲ୍ ରେଲି ସକାଲୁ କରସନ୍, ପର୍ବତର ଭାଉଁରେ କିନ୍ଦ୍ରାସନ୍। ଇଟା ଆଉ ଆମର୍ ସବୁ ଗାଁର ଇରା ଯାଇଥିଲେ, ଘୁଚୁଛନ୍ ଏଖେନ୍। ଭୋକ୍ ଫେର୍ ଲାଗିଥିବା ନ, କାଁ କରିବ। ଇଟା ଆମର୍ ଗାଁର ପିଲାଗୁରା, ମୋର୍ ଦାଦା ମାନେ। ଆଉ ଇଟା ସବୁ ଯଉଛନ୍ ଦର୍ଶନ କରବାର୍ ଲାଗି। ଇନ ତ ସବୁ ବଡ଼େ ବଡ଼େ ପଥର ଅଛେ, ଚାଲି ଫେରି ନି ହେବାର୍। ବାକି ରାସ୍ତା ତ ହେନ୍ତା ହେ ନା, ଯାଇ ତ ଲାଗ୍ବା। କାଁ କର୍ମା, କଷ୍ଟ କର୍ମା ହେଲେ ତ କୃଷ୍ଣ ମିଲବା ଯେ। ଇଟା ଇଟା ବହୁତ ଦୂରକେ ଆଇଲୁନ, ବାକି କ୍ୟାମେରାଟା କମ୍ କମ୍ କରିକି ଆନୁଛେଁ। ଆଉ ବଢ଼ିଆ ଜାଗା ଇଟା ଦେଖ, ମସ୍ତ ଜାଗା ଅଛେ ଦେଖବାର୍ ଲାଗି, ଫଟୋ ଫୁଟା ଫିର୍ ହେବାର୍ ଲାଗି ମସ୍ତ ଜାଗା ଅଛେ। ବାକି ଇନୁ ତ ମତେ ହଦରା ଲାଗଲାନ, ବାକି ଫିର୍ ବି ଯାଇ ଲାଗୁଛେ, କାଁ କରବ, ପାଏନ୍ କାଏନ୍ ବି ନି ମିଲେ ବାଟେ। ଆଉ ଦଉଛନ୍ ଦେଖୁଛ ଗୁଟେ ଗୁଟେ। ବହୁତ ଦୂର୍ ଅଛେ, ବାକି 2-3 କିଲୋମିଟର ପାଖେ ହେଇଯିବା। ଆଉ ଇଟା ଆମେ ଇଟା ଜଷ୍ଟ ଏଖେନ୍ ପହଞ୍ଚିନୁ। ଆଉ ପହଞ୍ଚିନୁ, ଇଟା ଆମର୍ ସେ ଗନ୍ଧାରୀ ପାହାଡ଼ଟା, ମେନ୍ ପାହାଡ଼ଟା ହେଲା ଇଟା, ଠିକ୍ ଅଛେ। ଆଉ ଉପରକେ ଯାଉଛୁଁ, ଦେଖ ଟିକେ। ମୁଇଁ ତ ପୁରା ଚାଲି ଚାଲି କରି ଇଏ ହେଇଗଲିନ। କାଁ କର୍ମା, ଉପରକେ ଯାଉଁ, ପାଏନ୍ ପୁନା ଟିକେ ମିଲବା ହେଲେ। ହେନ୍ତା ତ ବେଶୀ ଲୋକ୍ ନିନ, ବାକି ଜନା ତ ନି ପଡ଼ବାର୍ ଲୋକ୍ ନିନ। ଆଉ ଇନର୍ଟା ଟିକେ ଦେଖି ପକାସି, ଆଉ ତାପରେ ଢବା ଡୁଙ୍ଗରି ଯିବି। ଢବା ଡୁଙ୍ଗରି ନେ ବଡ଼୍ ପଥର୍ ଅଛେ, ଦୁବ୍ ପଥର୍। ଇଟା ଆମର୍ ସେ ଉପରେ ଅନ୍ଧାରୀ ପାହାଡ଼ ଯେନ୍ଟା କହେସନ୍, ଆମର୍ ମା ଅନ୍ଧାରୀ ତାକର୍ ସ୍ଥାନ୍ ଏଇଟା। ଏନେ ସବୁବେଲେ ତାପରେ ଅଛନ୍। ଆଉ ଲୋକମାନେ ଦର୍ଶନ କରବାର୍ ଲାଗି ଆଇଛନ୍। ଆଉ ଏଟା ସବୁ ଆଇଛନ୍। ଆମର୍ ଅନ୍ଧାରୀ ମା'ର ମେନ୍ ସ୍ଥାନଟା ହେଲା ଏଇଟା। ଆଉ ବେଶୀ ଆସ।